ଫାଇନାଲି ଗାଇସ୍, ଇଟା ଆମର ପୂଜା ସାମାନ ଦିଆ ହଉଛେ ବଲ ତ ଏବେ। ହଁ। ସିନ୍ ଦେଖ, ହେଇଯିବା ପିନ୍ଧଲେ। ଇଟା କାମ ଅଫିସିଆଲି ଅପଲୋଡ କରବ। ସାର୍, ଗିନା ଗୁନି ଚାଲିଛେ ବୋଲିକରି। Hello friends, most welcome to my new vlog. ଆଉ ଆଜି ଯିମା ଆମେ, କେନେ ଯିମୁ ପୁତୁରା କହ ତ? ହାଁ? କେନେ ଯିମୁ? କେନେ ଯିମୁ ଯେ ବି ନି ଜାନେ କେନୁ। ତ ମୁଇଁ କହି ଦଉଛେଁ, ଏଟାକେ ନି କହେବାର୍, ନାଇହେଲେ କହି ଦେଇଥିତା। ମହାଲିଙ୍ଗ ଯିବାର ଅଛେ ଆଜି। ତ ଯିବୁ କେ ତୁଇ ବି? ହଏ, ମୁଇଁ ବି ଯିମି। ଯିବୁ ତୁ? ହୁଁ। ଇ ଆମର ଭିଡିଓ ଫିଡିଓ ଟିକେ ବନେଇ ଲାଗି ବୋଲିକରି ଆସିଛେ ଏବେ। ବୋଲେ ଏଟାକେ ଆସୁ ବୋଲେ ନି ଆସେ, ସ୍କୁଲ ଯାଏସି, 4 ବଜେକେ ଆସ୍ସି। ତ କାଣା ଆସବୁ ତ ସବୁଦିନ? ହୁଁ, ଆଇମି। ସବୁ ବନାମୁ, ହେଁ? ହଁ। ନାଇଁ, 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 ମୁଇଁ। ତ ଏଇ ବାଲ୍ ବୁଲି ଚାଞ୍ଚି ଦେଇଛେଁ, ନୂଆଖି ଆସୁଛେ, ଗଣେଶ ପୂଜା ଆସୁଛେ, ସେଥିର୍ ଲାଗି ଦେଖୁଛ କି ନି, ତରା ତରା ଚାଞ୍ଚି ଦେଇଛେଁ, ଆର୍ ଇ ବାଟ୍ ବିଟା ଚାଞ୍ଚି ଦେଇଛେଁ। ତ ଆମେ ଗୁଟେ ପାଖେ ଗୁଟେ ଗଣେଶ ପୂଜା ଗୁଟେ କରୁଛୁଁ, ଏନ୍ତା କରିଦେଲେ କ୍ୱାଲିଟି କମି ଯାଇସି, ତ ଆଜି ଏନ୍ତା ଉଠୁଛେ। ତ ଗଣେଶ ପୂଜା ଗୁଟେ କରୁଛୁଁ, ତ କାଣା ନୁ ଆମର ପୂଜା ସାମାନ ଟିକେ ଆନବାର୍ ଅଛେ, ଆମର ବାବୁ ବି ଚାନ୍ଦା ଯିବା। କେତେ କରାଯାଉଛି? ଚାନ୍ଦା କେଁ? ଏଇ ବର୍ଷ ଟିକେ କମ୍ କରିଛୁଁ, ବେଲେ ଏଇ ବର୍ଷ ଟିକେ କିଛି ନି କରୁଁ ନା, ଖୁବ୍ ବେଶୀ ହେଟା ନି କରୁଁ। ବକ୍ସ ଆନମୁ ବୋଲୁଛୁ ବେଲୁ କେନ୍ତା କରବା ଯେ, ଆଗକେ ଅପଡେଟ୍ ମିଲିଯିବା। ତ ଆମେ ଯିମୁ ଏବେ ଗଣେଶ ପୂଜା ବେଲେ ସାମାନ ପତର, ବେଲେ ସାମାନ ପତର ବେଲେ କାଣା କି ପୂଜା ସାମାନ ଟିକେ ଆନମୁ, ଆଉ ଡେକୋରେସନ୍ ସାମାନ ଟିକେ କମ୍ ଆନମୁ। ତାରପରେ, ମୁଇଁ ସାର୍ଟ ଗୁଟେ ଆନବି, ବେଲେ ପ୍ୟାଣ୍ଟ ତ ଅଲରେଡ଼ି ଆନିଛେଁ ନା ବଲ ତ, ସେଟା ନି ଦେଖାବାର୍, ଦେଖେଇଦେମି ହେଲା। ପ୍ୟାଣ୍ଟ ଆନିଛେଁ ନା, ଆଉ ସାର୍ଟ ଗୁଟେ ଆନମି ଆମର ମହାଲିଙ୍ଗରୁ, ଆରୁ ମୂର୍ତ୍ତି ଦେଖିକରି ମୁଁ, ବେଲେ ମୂର୍ତ୍ତି ଆନବାର୍ ଅଛେ। ଆମେ ତ ଇ ବର୍ଷ ନି ବନାବାର୍, ବେଲେ ବାକି ବର୍ଷ ବନାସୁଁ। ସେ ଆମର୍ ଦା ଗୁଟେ ଅଛତ୍, ବନାସତ୍ ସେମାନେ, ତ ସେମାନେ ବନେଇ ଦେସତ୍ ବଲ ତ। ଆମେ ଇ ବର୍ଷ ପୂଜା କରମୁ ସେ କି ନାଇଁ ସେ ବୋଲି ଭାବଲୁ, ସେଥିର୍ ଲାଗି ବେଲେ ଆଗଲୁ ବନେଇ ନି ପାରି। ତ ମୂର୍ତ୍ତି ଗୁଟେ ଫାର୍ଷ୍ଟ ଦେଖି ଯିବାର୍ ପଡ଼ବା। ଆମେ ଗଲେ ସେନେ ମହାଲିଙ୍ଗ ଗଲେ, ତାପଛେ ପୂଜା ସାମାନ ଟିକେ ଆନମୁ, ମୁଇଁ ସାର୍ଟ ଗୁଟେ କିଣବି, ତାରପରେ ଆମେ ପଲେଇ ଆସମୁ। ଓକେ, ତ ଚଲୋ ଯିମା, ଆମର ଟିମ୍କେ ଡାକସି ମୁଇଁ। ଆମର ଟିମ୍ ଗୁଟେ ହେଲା ନା ଏଟା। ବାବୁ, ଚାନ୍ଦା ଆନବୁ ଯା। ଚାନ୍ଦା ଆନବୁ ଯା। ଦାଁତ କାଣା ଦେଖୁଛୁ? ଚାନ୍ଦା ଆନବୁ ଯା। ପୂଜା ସାମାନ ଆନି ଯାଉଛୁ ନା, ଗଣେଶ ପୂଜା କାଲକେ ଅଛି। ଯା ଆନବୁ, ଚାନ୍ଦା ଆନବୁ ଯା। ଆନବୁ ଯା। କେବକେ ଆନବୁ ଚାନ୍ଦା? କାଲକେ ଆନବି। କାଲକେ ଆମେ ପୂଜା ସରେଇ ଦେଇଥିମୁ ନା। ତ ଚାନ୍ଦା ମାନେ ଅଧା ଲୋକ୍ ନି, କିଏ ବି ନି ଦେବାର୍ ତେଲେ ବଲେ ତ ନି ମାଗବାର୍, ସବୁ ରଖିଛତ୍ ନା, ମାଗଲେ ନି ଦେବେ ନା। ନାଇଁ ରେ ବାବୁ, ତୁଇ ରଖିଛୁ କି ନି? ରଖିଛେଁ। ହେଁ? ରଖିଛେଁ। ରଖିଛୁ ତ? ତୋର୍ ମାକେ ମାଗି ଆନବୁ ଯା। ଏବେ ନି ଆନାଛେ। ହେଁ? ଏଟା କାଲକେ ଦିଆ। କାଲକେ ଦେବୁ କାଁ? ଠିକ୍ ଅଛି। ତ ଚଲୋ ଯିମା, ଆମର ଟିମ୍କେ ଟିକେ ଡାକସି ମୁଇଁ। କାଣା କାଣା ଚାନ୍ଦା ଚୁନ୍ଦି ଦେବେ, ତାପରେ ଯିମା ପୂଜା। ଲୁକିଥିସି। ଲୁକିଥିବୁ? ଯା ଆନ୍ ତାହେଲେ। ତ ଏବେ ଯିମା ଆମର ଟିମ୍ ସଙ୍ଗେ। ତ ପୂଜା ସାମାନ ସବୁ କିଛି ଆନମୁ ଆଉ ଦେଖାମୁ ଆପଣମାନକେ। ଭ୍ଲଗ୍ରେ ପୁରାପୁରି କଣ୍ଟିନ୍ୟୁ ଲାଗି ରହି ତ, ଆଉ ଟିକେ ବି ସ୍କିପ୍ ନି କର, ଭଲ୍ ଲାଗ୍ବା ଭ୍ଲଗ୍। ତୁଇ କେନେ କେନେ ଯାଉଛୁ ବେ? ହାଏ କରିଦେ ପାରେ। ଇ ଲଗ୍ ସିନା କ୍ୟାମେରା ଅଛି, ବାଟ ଅଛି କ୍ୟାମେରା। ଇ ଲଗ୍ କରନୁ। ତ ଫ୍ରେଣ୍ଡସ୍, ଇଟା ଆମେ ଯାଇଥିନୁ ଭିଡିଓ ବନେଇ, ଆଉ ଏବେ ଯିମା। ରହ, ମୁଇଁ ମୋର୍ ପଲସର ଟିକେ ବାହାର କରସି। ଯିବ କି ନି ହୋ? ଯିବ କାଁ? ମହାଲିଙ୍ଗ। ମହାଲିଙ୍ଗ, ମହାଲିଙ୍ଗ। ମହାଲିଙ୍ଗ କାଁ କରି ଯିବ ହୋ? ଭାଡ଼ା ଦେବାକେ ବୋଲିଥିନି ବାଇକ୍ ଛନେ। ଅନ୍ଧାର ହେଇଗଲା। तो गाइस, इटा हमारा पल्सर है। तो चलो। Side, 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 side. ତ ଚାଲ ନା ଯିମା, ଏଟା ବାହାରି ଦେନୁ ବଲନୁ। ଦେଖୁଛ କି ନି, ଆମର ଏଟା କାଁଟା ବୋଲସନ୍ ନୁ? Hero Honda. ଆରୁ ଆମର ବାବୁ ଧରିଛେ ପଲସର। ଛାଡ଼ ନା ପଲସର। ତ ଚଲୁ ଆଜ୍ଞା, ଚଲୁ। ତ ଗାଇସ୍, ଇଟା ଆମର ଭେଜା ବିକା ବେଟି ଆନୁଛେ ହୋ ମୁଇଁ। ଚାଲ, ଚାଲ, ଚାଲ। ଫାଇନାଲି ଗାଇସ୍, ତିନ୍ ଲୋକ୍ ଯାଉଛୁଁ। ଇଟା ହୋ, ଇଟା ଗୁଟେ ଆର୍ ସ୍କୁଟି ଗୁଟେ ଭିରାଲୁ। ଆମର ବର୍ଷାରଟା ମାଗଲୁ। ତ ଇଟାକେ ବସଲେ ନି ନିଆ ବାଲା ବଡ଼ ମାନେ ଯେ, ମୁଇଁ ଧରଲି ଛୋଟ ମାନେ। ତ ଗାଇସ୍, ଇଟା ଏଇଠି ମୁହଁ ଧୋଉଛେ, ଫ୍ରେଶ୍ ହେଇ ବୋଲଛେ। କେନ୍ ଦେଖବା ଯିବ ଏଇଟା କି? ଦେଖବେ ହୋ, ନି ଦେଖବେ, କେନ୍ତି ହ୍ୟାଣ୍ଡସମ୍ ଅଛେ ଆର୍ ପିଲା। ହେଁ? ପିଲା ଏତ୍କି ହ୍ୟାଣ୍ଡସମ୍ ହେଇକରି ଯିବି ବୋଲଛେ, ଦେଖୁଛ କି ନି? ଆର୍ ମୁହଁ ଧୋଉଛେ। ତ ଫାଇନାଲି ଫ୍ରେଣ୍ଡସ୍, ଇଟା ଆମେ ମୂର୍ତ୍ତି ପାଖକେ ପଲେଇ ଆଇଲୁ ବଲ, ତ ଇଟା ଅର୍ଡର ଗୁଟେ କରିଦେମୁ। ଆଉ ଯିମୁ। 300 ବାଲା। ତ ଫ୍ରେଣ୍ଡସ୍, ଇଟା ମୂର୍ତ୍ତି କାଜେ ଦେଖି ଯାଇଥିନୁ ବଲ ତ, ଅଛେ ଭଲ୍ ଭଲ୍ଟା ମାନେ, ଯେନ୍ଟା ମୁଇଁ ଦେଖାଲି ଯେ, ଆଉ ବେଶୀ ଭିଡ଼୍ ଅଛେ ରେ ଭାଇ। ତ କାଣା ହେଲେ କହେମା, ଆଉ ହେନ୍ତା ଭିଡ଼୍ ଜାଗା ମନ୍ତେ ଟିକେ ଟିକେ ଦେଖାବାକେ ଟିକେ ଟିକେ ଲାଜ୍ ଲାଗ୍ସି ହୋ। ବୋଇଲେ ଲୋକ୍ ମାନେ ସେ କାଣା ରେ ଗୋଟେ ହେନ୍ତା ବାଗି କହେସନ୍। ତ ସେଥିର୍ଲାଗି ମୁଇଁ ବ୍ୟାକ୍ କ୍ୟାମେରା ମନ୍ତେ ଟିକେ ଟିକେ ସୁଟିଂ କରସି। ଆରୁ ଅଲଗା ଜାଗାଟା ମାନେ କାଣା କି ବେଲେ ହେନ୍ତା ଲୋକମାନେ ବି କହେସନ୍ ଯେ ଆମର୍ ଫେସ୍ ନି ଆସୁ ବୋଲେ, ଖୁବ୍ ଜାଗା ହେନ୍ତା ହେସି। ତ ସେଥିର୍ ଲାଗି ବେଲେ ମକେ ଦେଖବାକେ ଟିକେ ଭଲ୍ ନି ଲାଗେ, ଆକ୍ଚୁଆଲି ବେଲେ ରାଇଟ୍ କଥା ହେଲା। ତ ଚାଲ, କିଛି କଥା ନାଇଁ ଆଜ୍ଞା, ଆମେ ଦେଖମୁ ଆଉ ସେଟା ଗୁଟେ ଜାଗା ଦେଖମୁ, ଆଉ ଗୁଟେ ଜାଗା ପଛରେ ଦେଖମୁ, ଆଉ ବୁକିଂ କରିଦେମୁ, ଆଉ ଫେର୍ କାଲକେ ସକାଲେ ଧରିକରି ଆମେ ପଲାମୁ ଘରକେ। ତ ଚଲୋ ଯିମା ଆମର୍ ମାର୍କେଟିଂ ଆଡ଼େ ଟିକେ। ସୋ ଗାଇସ୍, ଇଟା ମାର୍କେଟ ଫେରି ଗଲୁ, ଏଇଟା ପୂଜା ସାମାନ ଅଛି ମାରଲା ଦୁକାନ। ତ ଯିମା, ଚାଲ, ପୂଜା ସାମାନ ଆନମା। ଆଉ ଭିଡ଼ ଅଛେ ଟିକେ, ଠେକବାର ପଡ଼ବା ଲାଗୁଛେ। ଫାଇନାଲି ଗାଇସ୍, ଇଟା ଆମର୍ ପୂଜା ସାମାନ ଝାରେଲ ବାଗିର ପାଖେଇ ଯାଉଛେ। ପୂଜା ସାମାନ ଦିଆ ହଉଛେ ବଲ ତ ଏବେ। ଆରୁ ଲେଟ୍ ପଡ଼ି ଯାଉଛେ, ଫୋକସ୍ କରବା, ଫୋକସ୍ କଲା ନି କରବାର। ରାଇଟ୍। ଫେନ୍ସି ଷ୍ଟୋର୍ ଆଉ କାଣା ନୁ, ଏଟା ପୂଜା ସାମାନ ଅଛେ, ମିକ୍ସ ଅଛେ ବଲ ତ, ଟିକେ ପୁରା ପୁରି ସନ୍ଧ୍ୟା ଟାଇମ୍ ହେଇଗଲାନା। ସୋ ଫାଇନାଲି ଗାଇସ୍, ଆମର ଡେକୋରେସନ୍ ସାମାନ, ତାପରେ ପୂଜା ସାମାନ ସବୁ କିଛି ଭରି ଦେନୁ ଆମର ବେଗ୍। ଆଉ ଗୋଟେ କେନ୍ ରେ ଦେଇ ଧରିଛି ଶୁଭମ। ତ ଏବେ ଯିମା, ଆମର ସାର୍ଟ ଗୋଟେ ଆନବାର ଅଛି, ଆଉ ମୂର୍ତ୍ତି କାଜେ ତ ଯିମୁ ବୋଲୁଥିନୁ। ତ ମୂର୍ତ୍ତି ବୋଇଲେ ଏବେ ଯିମୁ ବୋଇଲେ ବୁକିଂ କରିଦେମୁ ଆର୍ ଯିମୁ, ନାହେଲେ କାଲକେ ଥିବା ନାଇଁ ଥିବା ଟିକେ ହେଟା ଅଛି। ତ ସେଥିର୍ ଲାଗି ଚାଲ ଯିମା, ଆମର କପଡ଼ା ଦୋକାନ ଟିକେ ଯିମୁ, ସାର୍ଟ ଗୋଟେ ନେବାର ଅଛି। ସେଟା ହଉଛି ଆମର ମହାଲିଙ୍ଗା ମନ୍ଦିର, ଜଗନ୍ନାଥ ମନ୍ଦିର, ଏଣ୍ଡ ଏ ପାଖେ ଅଛି ଦୋକାନ, କପଡ଼ା ଦୋକାନ ବୋଲେ ତ ସାର୍ଟ ନେମୁ। ସୋ ଫାଇନାଲି ଗାଇସ୍, ଇଟା ଆମେ କପଡ଼ା ଦୋକାନ ପଲେଇ ଆଇଲୁ। ଦେଖୁଛ କି ନି? ଇଆଡ଼େ ଭିଡ଼ ବି ଟିକେ ଅଛି ହୋ। ଆଉ ଇଛନ୍ ସାର୍ଟ ଗୋଟେ ନେମା। ଆଉ ଟାଇମ୍ କେତେ ହେଲା ବୋ? ନୂଆ ଘଣ୍ଟା ଗୋଟେ କିଣଲି। କେନେ ଗଲା କ୍ୟାମେରା? 7 ବାଜବା। କେନ୍ ଯାଉଛୁ? ହେଁ? ସନ୍ଧ୍ୟା ବେଲେ କେଁ? ଠିକ୍ ଅଛି। ହଁ। ପିନ୍ଧ ଦେଖ। ହେଇଯିବା ପିନ୍ଧଲେ। ଇଟା କାମ ଅଫିସିଆଲି ଅପଲୋଡ କରବ। ସାର୍ଟ କିନା ଚାଲିଛେ ବୋଲିକରି। ଫାଇନାଲି ଗାଇସ୍, ଆମର ସାର୍ଟ ସୁଟ ସବୁ ଘିନା ଘୁନି ସରିଗଲା। ଫେର୍ ଏବେ ଯିମା ଘର୍। ଆମର ସାଇକେଲ ମାନେ ଇଆଡ଼େ ରଖିଦେଇଥିନୁ ବଲ ତ। ଆଉ ଏଇ ସାଇଡ୍ ଅଛି ଏଟା ମନ୍ଦିର, ମନ୍ଦିର ପାଖେ ଏକା। ଆରେ ଦେଖିଥିଲି, ଆର୍ ପାରେ ଦେଖିଥିଲି। ଓକେ, ତ ଚଲୋ ଯିମା ଆଜ୍ଞା। ମୁଇଁ ନି ଛାଡ଼ଲେ ତମେ ଛାଡ଼ି ପାରବ କି? ରାତ ବି ଗଲା, କେତେ ବାଜିଲା? 8 କେ? 7:30। ତ ଯିମା। କାଣା ଧରବି କେ ରେ? ଲୋକେଶ? କାଣା ଧରବି କେଁ? ବୋଲେ ନା? ଆମେ ଚାଟ୍ ଦୁକାନ ଆଡ଼େ ପଲେଇ ଆଇଲୁ। ସବୁ ତ ସରିଗଲା ନା ବୋଲେ ତ, ଖାଲି ମୁରହି ଲିଆ ଅଛି, ମୁରହି ଲିଆ। ଲିଆ ଖାବ ଖାଲି ମୁରହି ଲିଆ। ବନା ହଉଛି ବୋଲେ ତ।